ଆଉ ପିଲେ, ହାଲ ଚାଲ? ସଭେ ତ ଭଲ୍ ଏକା ଥିବ। ଲାଇଫରେ ତ ଦୁଃଖ ସୁଖ ଆସୁ ଏକା ଥିସି, ଟେନସନ ନେବାର ନେଇ ନା। ଆଉ ଇଟା ହଉଛେ ସେ ଅତଖଣିଆ ବ୍ଲଗ। ମୁଇଁ ଆସିକି ପହଲା ଏଣ୍ଟ୍ରି ସଟ୍ ନିଜେ, ତାପରେ ଇଆଡେ ଦେଖସି ଉକଲା ଟିଫିନ ଦଉଛନ୍। सेंटर फ्रूट, कैसी जीभ, ब्ला, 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 ब्ला। ତ ଟିଫିନ କରିକିନା ଫେର୍ ପୂଜା ପାଠ କାମ ଟିକେ ଅଛେ, ସେଥି ସର୍ଟ କେତେଟା ନେଇଯାଏସି। ଏନେ ରହିବାଟା ତ ମହା ମୁସ୍କିଲ ରେ ଭାଇ। ଆଉ ପୂଜା ସରେ କରି ଖାନା ଟିକେ ଖାଇ ଦି କରି, ଓଇ ବାବୁ ସଙ୍ଗେ ମୋର୍ ଦୁଃଖ ସୁଖ ଟିକେ ବାଣ୍ଟୁଥିସି ଯେ ଇ ଖାଲି ଫୋନ ଦେଖବାର୍ ଟି ଏକା ମାତିଥି। ଆଉ ଓଇ ପୂଜାରୀ ଆଜ୍ଞାକେ ପଚରାସି ଯେ ଏତ୍କି କୁଲା ନେ କେନ୍ତା କରି ଅଛ ଆଡ଼େ ବୁଆ ବୋଲିକିନା। ସେ ବି କହିଦେସି, ଇଟା କାଏଁ କୁଲା ରେ ବାବୁ, ଆର୍ କେନ୍ତା କୁଲା ନେ ଆମେ ରହିସୁଁ ବୋଲିକିନା। ତାପରେ କ୍ୟାମେରା ଫ୍ୟାମେରା ରେଡି କରିକିନା ମୁଇଁ ସିଧା ଘରକେ ପଲେଇ ଆସି ଭାବୁଥିଲି। ତାପରେ ଛାତ ଉପରକେ ଆମକେ ଆନିକିନା ଇ ମନେ ମୋକେ ଭିଡିଓ ବନେଇ ମାଗୁଛନ୍। ତାର ବାଦ କ୍ଲାଏଣ୍ଟ ଜାଣା କହୁଛନ୍ ତାଣା ତ କରବାର୍ କେ ଏକା ପଡବା। ଆଉ ଇନେ ସୁଟ୍ କରିଦେସୁଁ କେତେଟା ରିଲ୍ସ। ରିଲ୍ସ ମାନେ ଇଟା ହାଇଲାଇଟ ବନବା। ଆଉ ମୋକେ ବହୁତ ଲୋକ୍ ମେସେଜ କରିକିନା ପଚରୁଛନ୍ କେନ୍ ଏଡିଟ କରୁଛ ବୋଲିକିନା। ଆଉ ତ ମୁଇଁ ଏଡିଟ କରସି ପ୍ରିମିୟର ପ୍ରୋ ନେ। ଆର୍ ଆଜିର୍ ସଟ୍ ନେ ସବୁ ସଟ୍ ପୁରା ପରଫେକ୍ଟ ବାହାର ହଉଛେ। କେନ୍ କେନ୍ ସଟ୍ ରିଟେକ୍ ବି ହଉଛେ ହୋ, ସବୁ ସଟ୍ ପରଫେକ୍ଟ ହେବା ବୋଲି ମାନେ ଅଛେ କେଁ? ଆଉ ଇନେ ଫୁଟେଜ ଦେଖିକିନା କ୍ଲାଏଣ୍ଟର ତ ଅଲଗ ଲେଭେଲର ଖୁସି ହଉଛେ। ଆର୍ ଯାର୍ ସୁଟ୍ କରୁଛୁ ନା, ସେମାନେ ହଉଛନ୍ ଦିଲ୍ଲୀ ନେ ରହିସନ୍। ସେଥିର୍ ଲାଗି ମଡେଲ ସୁଟ୍ ଏକା କରୁଛନ୍। ଆଉ ଇନେ ବହୁତ ଭଲ୍ ଆକାରେ ଆମକେ ବିଦାୟ ଦେସନ୍। ଆଉ ଇନେ ଯେନ୍ ଦା ଦିଶୁଛନ୍, ସେମାନେ ହଉଛନ୍ ମୋର୍ ଅରୁଣ କିଲାସ ପଲ୍ଲା ବେଲକର ମିତ୍ର। ମୁଇଁ ତ ଏତ୍କି ଚିହ୍ନି ନାଇଁ ପାରୁଥି, ବଟ୍ ସେମାନେ ଚିହ୍ନି। ଆଜିର୍ ଲାଗି ଏତ୍କି, ଧନ୍ୟବାଦ।